ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆପଣମାନକର ସାହୁ ବାବୁ। ସବକେ ମୋର୍ ପ୍ୟାର ଭରା ନମସ୍କାର, ମୋର୍ ବ୍ଲଗ୍ ଭିଡ଼ିଓକେ ଦେଖବାର୍ ଲାଗି। ତ ଆଜି ଯିଛୁ ଇଟା ଚିଚିଆ ଦୁର୍ଗା ପୂଜା ଦେଖି, ସେନେ ଦଶ ଅବତାର ହଉଛେ ଯେ, ତ ଚାଲ ଯିମା ଦଶ ଅବତାର ଦେଖି। ଦେଖି ପାରୁଥିବ, ଇଟା ଯାଉଛୁ ଇଟା ତିନ୍ ଲୋକ୍ ଚିଚିଆକେ, ଚାଲ ଯିମା। ତ ବର୍ତ୍ତମାନ ଚିଚିଆ ଗାଁକେ ଖେଟି ଗଲୁ, ଲାଗାଛେ ସ୍ୱାଗତମ୍, ସ୍ୱାଗତମ୍। ଚାଲ ଭିତରକେ ଯିମା, ଚାଲ। ତ ଇଟା ବାହାରର ସିନ୍ ଦେଖି ପାରୁଥିବ, ଇଟା ଭିତରକେ ଯାଉଛୁ ଇଟା। ଭଲ ଅଛେ ସିନ୍। ତ ବର୍ତ୍ତମାନ ଚିଚିଆ ଖେଟି ଗଲୁ ଇଟା। କେ ପହଞ୍ଚି ଗଲୁ ନା ଇଟା। ତ ଭଗବାନକେ ମୁଇଁ ଦେଖଉଛେଁ, ଡେକୋରେସନ୍ ଫେକୋରେସନ୍ କେନ୍ତା କରିଛନ୍ ଯେ। ତ ଚାଲ ଦେଖମା। ଗେଟ୍ ତ ବହୁତ ଭଲ୍ ଦିଶୁଛେ, ଭଲ୍ କରି ସଜେଇଛନ୍। ଦେଖୁଛ। ଗେଟ୍ ଦେଖୁଛ କେନ୍ତା ସଜେଇଛନ୍, ଡେକୋରେସନ୍ ଭଲ୍ କରିଛନ୍ କି କେନ୍ତା ଯେ ଟିକେ କହେବ। ଚିଚିଆ ଦୁର୍ଗା ପୂଜା ଦଶ ଅବତାରର ଗେଟ୍ ବନେଇଛନ୍ ଇଟା। ତ ଭଗବାନକେ ବି ଦେଖି ଦେଖୁଁ। ଭିତର ଟିକେ ଚାଲ ଯଉଁ, ଭଗବାନକେ ଦେଖମା। ଚାଲ ଭିତରକେ ପ୍ରବେଶ କର୍ମା। ତ ଦେଖି ଟିକେ ଭଗବାନକେ ଟିକେ କରିଦେଇଛେ। ଭଗବାନକେ ଭଲସେ ଦେଖିଦିଅ। ଡେକୋରେସନ୍ ତ ଭଲ୍ ହେଇଛେ, ଭିତର ଡେକୋରେସନ୍। ସେଇଠି ଟିକେ ଭଲ୍ କରିଛନ୍ତି ଡେକୋରେସନ୍। ଭଲ୍ ଅଛି। ମା ଦୁର୍ଗା ଭଗବାନକେ ତ ଦେଖଲେ, ତାକର ଅବତାର ମାନକେ ବି ଟିକେ ଚାଲ ଦେଖିଦେମା। ଯେନ୍ ଯେନ୍ଟା ଅଛନ୍ ଯେ ଅବତାର, ଟିକେ ସେ ସାଇଡ୍‌ରେ ରଖିଛନ୍, ତ ସେ ସାଇଡ୍‌ରେ ପୂଜା କରୁଛନ୍, ସେ ଆଡ଼କେ ଯିମା, ଚାଲ ଦେଖିଦେମା ଟିକେ। ଭଗବାନଙ୍କର ଅବତାର ଟିକେ ଦେଖିଦେମା, ଚାଲ। ଏଟା ଯାଉଛୁଁ ଭିତରକେ। ଜୟନ୍ତୀ ମହୋତ୍ସବ ଚିଚିଆ 2022। ତ ଚାଲ ଭିତରକେ ପ୍ରବେଶ କର୍ମା। ତ ଏଟା ଶ୍ରୀ ହନୁମାନ ଭଗବାନ। ତ ସବକେ ଟିକେ ଦେଖେଇ ଦଉଛେଁ। ଦେଖିଦିଅନ୍ ଟିକେ ଭଲସେ, ସବକେ ଟିକେ ଭଲସେ ଦେଖେଇ ଦଉଛେଁ। ଚନ୍ଦ୍ରଘଣ୍ଟା। ନବରାତ୍ରି ନାରୀରଟା। ରଖିଛ? କେଟା ରଖିଛ? ଶ୍ରୀ ବିଷ୍ଣୁ ମହାଲକ୍ଷ୍ମୀ ଭଗବାନ। ଏଟା ଶ୍ରୀ କୃଷ୍ଣ ଭଗବାନ। ଆଉ ବି ଦେଖିଦିଅନ୍, ଆଉର୍ ବି ଅଛନ୍ ଭଗବାନ, ଦେଖଉଛେ ତମକେ। ମା କାଳିରାତ୍ରି ଭଗବାନ। ଆଉ ବି ଦେଖଉଛେ। ଏଟା ଅଛନ୍। ସବୁ ଭଗବାନକେ ଜଷ୍ଟ ଦେଖେଇ ଦଉଛେ ତମକେ ସବକେ। ଏଟା ଶ୍ରୀରାମ ଭଗବାନ, ଦେଖିଦିଅନ୍ ଟିକେ ଶ୍ରୀରାମ ଭଗବାନକେ। ଭଗବାନର ଅବତାର ମାନକେ ତ ଦେଖିଲେ ଆପଣ ସବୁ, ସବକେ ଦେଖିଦେଲି। ଡେକୋରେସନ୍ ବି କେନ୍ତା କରାଅଛେ ତ ଦେଖିଲେ ଆପଣ। ବହୁତ ମଜା ଲାଗୁଛେ, ବହୁତ ଏନ୍ଜୟ କରୁଛୁଁ ଦଶ ଅବତାର ଦେଖିକରି। ବହୁତ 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 ଖୁସି ଲାଗୁଛେ। ଆପଣମାନେ ବି ତ ଦେଖିଲେ, ଭଗବାନଟା ଦର୍ଶନ କଲେ। ତ ଡ୍ୟାନ୍ସ ପ୍ରୋଗ୍ରାମ ହଉଛେ, ଦେଖୁଛ, ବହୁତ ଲୋକ ହେଇଛନ୍ ଏଟା। 5-7 କରୋଡ଼ ଲୋକ ପୁରା ହେଇଛନ୍ ପୁରା ଲାଗୁଛେ। ମାତର ଜଣା ପଡ଼ବା। ଭଲ ଲାଗୁଛେ। ତ ପ୍ରୋଗ୍ରାମଟା ଷ୍ଟାର୍ଟ ହେଇଗଲା ନା। ଦେଖୁଛ, ଲୋକକେ ଦେଖିକରି ତମେ ଅନୁଭବ ନି କଲେ ବି ଭରସା କରି ବି ପାରୁଥିବ। ଦେଖୁଛ, ଦେଖିକରି। ଭଲ୍ ପାର୍ଟି ମାନେ ନି ଆସବାର୍, ଭଲ୍ କରି ଡ୍ୟାନ୍ସ ନି କରବାର୍, ତ ଇଟା ଯାଉଛୁ ନା। ହଏ, 12-1 ବାଜଲା ନା, ବୋର୍ ଲାଗୁଛେ ଚିଚିଆ ନେ। ତ ଇଟା ଯାଉଛୁ, କାଁ କରବ ତେନେ, ଭାଗ୍ୟ ବିଲମ୍ବନା ହେତୁ ଇଟା ଯାଉଛୁ, ଭଲ୍ ନି ଲାଗବା କେ, କାଁ କରବ? ତ ଆମର ନେକ୍ସଟ ବ୍ଲଗ ଭିଡ଼ିଓରେ ମିଲବା, ତ ବାଏ, ଗୁଡ୍ ନାଇଟ୍।